ହାଏ ଗାଇସ୍, ଚାଲ ଆଜି ସୁର୍ଷୋ ଶାଗ୍ ଟିକେ ମାର୍କେଟ ନୁ ଆନିଛେଁ, ଟିକେ ରାନ୍ଧମା ଏଟାକେ ଆଜି। ଆଜି କାଠ ଚୁଲ୍ ନେ ରାନ୍ଧମା, ଆମର୍ ଗ୍ୟାସ୍ ସରି ଯାଇଛେ କି ନି, ତ ଏଟା କାଠ ଚୁଲ୍ ନେ ଏଟା ବସେଇଛେଁ। ଆଗରୁ ପିଆଜ ପୁଜ ଭାଜି ଦେଇଥିଲି ନା, କୁମୁଡ଼ା ଟିକେ ମିଶେଇଛେଁ, ଭଲ୍ ଲାଗ୍ସି କୁମୁଡ଼ା ଟିକେ। ଏଟା ଟିକେ ଭାଜୁଛେଁ, ଏଟା ଖଡ୍ଡା ଖଡ୍ଡି ହେଇଯାଉ। ବେଶୀ କମ୍ ଆଞ୍ଚ ଦେଇକିନା ରାନ୍ଧବେ ବୋଲେ ଠିକ୍ ନା, ବେଶୀ ଆଞ୍ଚ ଦେଲେ ବି ଭଲ୍ ନାଇଁ, ପୁଡ଼ିଯିବା। ଧୀରେ ଧୀରେ ଚଲଉଛେଁ, ଏଟା ଚାଲିଥାଉ। ଟିକେ ଟିକେ ପିତ୍ ପାତିଆ କି ଚଟୁ କିନ୍ଦର ଥିବ, ନାଇଁ ହେଲେ ପୁଡ଼ିଯିବା। ପାଣି ଟିକେ ବାହାରିଛି, ସେ ପାଣି ଯେନ୍ଟା ମରବା, ସେ ପାଣି ଯେତେବେଲେ ଶୁଖିଯିବା, ତାପରେ ଆମର୍ ସୋର୍ଷୋ ଶାଗଟା ରେଡ଼ି ହେଇଯିବା। ତ ଏବେ ପାଣି ଟିକେ ଅଛେ ତା ବାହାରୁଛେ, ଏଟା ଜୁଏ ଟିକେ ପହଟେଇ ଦଉଛେ, ଟିକେ ପେଲଗି ଦଉଛେ ଆଗକେ, ଜଲବା ତେନ୍ ଭଲସେ। ବେଶୀ ନାଇଁ, ଦୁଇ ଖଣ୍ଡ କାଠନେ ଆରାମସେ ହେଇଯାଉଛେ। ବୋଲେ ଆଜିକା ଆମର୍ ଗ୍ୟାସ୍ ସରିଗଲା, ତ ସବୁ ଚୁଇଲ୍ ନେ ଏକା ରାନ୍ଧବାକେ ପଡ଼ଲା, କାଁ କର୍ମା। ତାପରେ ଏଟା ଟିକେ ଟିକେ ଭାଜି ଦଉଛେଁ। ତାପରେ କୁମୁଡ଼ା ଟିକେ ବଡ଼ ବଡ଼ ସାଇଜ୍ ହେଇଗଲା କି ନାଇଁ, ଟିକେ ଛୋଟ ଛୋଟ କରବେ ଆପଣମାନେ ଯଦି କରବେ ବୋଲେ। ମୁଇଁ ଟିକେ ବଡ଼ ବଡ଼ ସାଇଜ୍ କରିଦେଇଥିଲି ବୋଲିକରି ତାକେ ଟିକେ ଚଟୁନେ ଟିକେ ଟିକେ ବିଲେଇ ଦଉଛେଁ ନା, କାଁ କର୍ମା। ବାକି ବଢ଼ିଆ ଲାଗ୍ସି ସୋର୍ଷୋ ଶାଗ୍, ଶୀତ୍ ଦିନେ ବେଷ୍ଟ ଏଇଟା। ବଢ଼ିଆ ତମର୍ ସର୍ଦି ଫର୍ଦି ଜୁକାମ ଫୁକାମ ଯଦି ହେଇଛେ ବୋଲେ ସୋର୍ଷୋ ଶାଗଟା ବେଷ୍ଟ, ବଢ଼ିଆ ମେଡ଼ିସିନ୍ ଭଳିଆ କାମ୍ କରସି। ଆର୍ ଖାଇବାର୍ ନେ ବି ବଢ଼ିଆ ଟେଷ୍ଟ ଲାଗ୍ସି। ଏବେ ତ ଶୀତ୍ ଦିନେ ଇ ଶାଗଟା ବେଶୀ ମାର୍କେଟ ନେ ଆଭେଲେବଲ୍ ବି ମିଲସି, ବଢ଼ିଆ ଫ୍ରେଶ୍ ଫ୍ରେଶ୍। ଏଟା ମୁଇଁ ସକାଲୁ ମାର୍କେଟକେ ଟିକେ ଯାଇଥିଲି ଯେ, ଏଟା 20 ଟଙ୍କାର୍ ଛଅଟା ବିଡ଼ା ଦେଇଥିଲା, ଧରିକିନା ଆଇଥିଲି। ମା ମୋର୍ ବାଛି ବୁଛା ଦେଲା, ଏଟା ତାକେ ରାନ୍ଧା ରାନ୍ଧି ଏବେ କମ୍ପ୍ଲିଟ୍ ହେଇଗଲା ମୋର୍ ଶାଗ୍।